କଥାରେ ଗୁଟେ ଅଛେ, ଚାଷ କାମ ଯାହାର, କେଡ଼େ ସୁଖ ତାହାର ବୋଲସନ୍ ଆଜ୍ଞା। ହେଲେ ଆଜି ଡେଟ୍ରେ ଚାଷ କାମ ଯାହାର, କେଡ଼େ ଦୁଃଖ ତାହାର ଆଜ୍ଞା। ଆଗଲି ସେ ଯୁଗେ ଥିଲା, ଚାଷୀମାନେ ସୁଖ ପାଉଥିଲେ, ଖାଏବାର୍ ଲାଗି ମୁଠେକେ ମିଲୁଥିଲା, ଭଲ୍ ଭାବରେ ଖାଇ ପାରୁଥିଲେ। ଆର୍ ଏବର୍ ଡେଟ୍ରେ ଚାଷୀମାନଙ୍କ ଠାନୁ କଷ୍ଟ ଆର୍ ଦୁନିଆରେ କୌଣସି ଜାଗାରେ ବି ଆପଣ ହେତ୍କି କଷ୍ଟ ନାଇଁ ପାଉନ୍। ଚାଷୀ ଦେଖନ୍, ସବୁବେଲେ ଆପଣ ଯେକୌଣସି ସମସ୍ୟା ହେଲେ ବି ଚାଷୀକେ ସହି କରି ରହେବାକେ ପଡୁଛେ। ଆପଣ ବାତ୍ୟା ହଉ କିମ୍ବା ମରୁଡ଼ି ହଉ, କଥାରେ ଗୁଟେ ଅଛେ, ଜଲ ବହିଲେ ସୃଷ୍ଟି ନାଶ, ଜଲ ନ ବହିଲେ ସୃଷ୍ଟି ନାଶ। ଚାଷୀକେ ବର୍ଷା ହେଲେ ବି ଅଡ଼ୁଆ, ବର୍ଷା ନାଇଁ ହେଲେ ବି ଚାଷଟା କ୍ଷତି। ଆଉ ଏଥର ଦେଖନ୍, ରାଜ୍ୟ ସରକାର ଆପଣକେ 3100 ଟଙ୍କା ଦେମୁ ବୋଲି କହିଛନ୍। ଫେର୍ ଆପଣକେ ଦେଖନ୍, ବସ୍ତାଟା ଆପଣମାନେ କେନ୍ତା ପାଇବେ, ଆପଣ କେନ୍ କେନ୍ ଜାଗା ଲୋଡ଼ିଂ ଅନଲୋଡ଼ିଂର ପଇସା ଦେବେ କି ନାଇଁ ଦେବେ, ସମ୍ପୂର୍ଣ୍ଣ ଡିଟେଲଟା ଆଜିର ଭିଡ଼ିଓରେ ମୁଇଁ ଆପଣକେ ବତାବି। ତ ଇ ସବୁ ଡିଟେଲ ମାନେ ଜାଣିଥିବେ ବୋଇଲେ ଆପଣମାନେ ଯେତେବେଲେ ଧାନ ମଣ୍ଡିକେ ନଉଛନ୍, ସେନେ ଯେନ୍ ଆଜ୍ଞାମାନେ RMC ମାନେ ରହୁଛନ୍, ସମସ୍ତେ ଆପଣମାନେ ତାଙ୍କର ସବୁ ଡିଟେଲଟା ଜାଣିଥିବେ ବୋଇଲେ ଆପଣକେ ହଇରାଣ ହେବାକେ ନାଇଁ ପଡ଼େ। ତ ସେଥିଲାଗି ଆପଣମାନେ ଧ୍ୟାନ ଦେଇକରି ଦେଖନ୍। ପହଲା କରି ଦେଖୁଛନ୍ ବୋଇଲେ ଫେସବୁକ୍ରେ ନିହାତି ଭାବରେ ସବସ୍କ୍ରାଇବ୍ କରିଥନ୍, ୟୁଟ୍ୟୁବରେ ଦେଖୁଛନ୍ ବୋଇଲେ ଟିକେ ଫଲୋ କରିଥନ୍। ଯାହା ବି ଲେଟେଷ୍ଟ ନ୍ୟୁଜ୍ଟା ଆମେ ଆପଣଙ୍କୁ ଭିଡ଼ିଓ ମାଧ୍ୟମରେ ପ୍ରୋଭାଇଡ଼ କରମୁ। ଆର୍ ବିଶେଷ କରି ଦେଖନ୍, ଆମର ଓଡ଼ିଶାର ପହଲା ଷ୍ଟାର୍ଟିଂ କରାଗଲା ବରଗଡ଼ ଜିଲ୍ଲା। ବରଗଡ଼ ଜିଲ୍ଲାନୁ ଷ୍ଟାର୍ଟ ହେଇଯାଇଛେ ଯେନ୍ଟାକି ଧାନ ମଣ୍ଡିଟା। ତ ରାଜ୍ୟ ସରକାର ଆପଣକେ ପହଲା ଷ୍ଟାର୍ଟିଂରେ ଆପଣକେ 2300 ଟଙ୍କା ଆପଣଙ୍କର ଆକାଉଣ୍ଟରେ ପର୍ କୁଇଣ୍ଟାଲ ହିସାବରେ ଆପଣକେ ପଡ଼ବା ଆଜ୍ଞା। ଆଉ 15-20 ଦିନ କି 25 ଦିନ କି 50 ଦିନ, ଯାହା ବି ସରକାର ଉପରେ ଡିପେଣ୍ଡ କଲା, ସେ ବୋନସ୍ ପଇସା କେବକେ ଦେବେ, କାଣା କରବେ, ତାର କୌଣସି ସଠିକ୍ ଖବରଟା ସରକାର ଏ ପଦେ ବି କନଫର୍ମ କରି ନାଇଁ ପାରବା। ବୋନସ୍ ଦେମୁ ବୋଲି ଖାଲି କହୁଛନ୍। ହେଲେ ଚାଷୀମାନେ ଦେଖନ୍, ଆପଣ ଯେତେବେଲେ ଧାନଟା ନଉଛନ୍, କେବଳ FAQର ଧାନଟା ହିଁ ସରକାର ଏଥର ରଖବେ। ତ ସେଥିଲାଗି ଭଲ୍ ଧାନଟା ନିହାତି ଦରକାର। ଧାନକେ ଆପଣମାନେ ଭଲ୍ ଭାବରେ ଟିକେ କ୍ଲିୟର କରିକି ନେବାକେ ପଡ଼ବା, ମାନେ ସାଫ ସୁତର ଧାନ ନିହାତି ଦରକାର ଆଜ୍ଞା। ଆର୍ ବି ଦେଖନ୍, ଚାଷୀ ଗୋଟେ ପ୍ରଶ୍ନ ଉଠୁଥିବା, ଚାଷୀ ଯେନ୍ ଧାନ ତ କମଉଛେ ସେ ଧାନକେ ନେବା, ଆର୍ ସେନୁ ଆର୍ କାଏଁ ଚାଷୀକେ ପାନି ନାଇଁ ଧୋଇବାର ନେବା କେଁ? ନାଇଁ ନେଇ ପାରେ। ତ ସେଥିଲାଗି ଆପଣମାନେ କେନ୍ ଯେତେବେଲେ ଆପଣମାନେ ଧାନ ମଣ୍ଡିକେ ଯାଉଛନ୍, ସେ ସମୟ ଆଗରୁ ଦୁଇଟା ପଏଣ୍ଟ ଆପଣ ନଜର ରଖିଥିବେ। ପହଲା ଆପଣ ବସ୍ତା ଆପଣ କେନ୍ତା ହିସାବେ ପାଇବେ? ବସ୍ତା ଦେଖନ୍, ଆପଣଙ୍କର RMC ଆଜ୍ଞା ରହୁଛନ୍, ସେ ଯେନ୍ଟାକି ମିଲର, ଆପଣଙ୍କର ଧାନ ମଣ୍ଡିରେ ଯେନ୍ ମିଲର ମାନେ ଥିବେ, ସେ ମିଲର ମାନେ ଏକା ଆପଣକେ ଫ୍ରି ଅଫ୍ କଷ୍ଟରେ ଆପଣକେ ବସ୍ତାଟା ଦେବେ। ହୁଏତ ଆପଣକେ 8 ଦିନ ଆଗରୁ ଦେଇପାରନ୍, ହୁଏତ ସାଙ୍ଗେ ସାଙ୍ଗେ ବି ଦେଇପାରନ୍। ଆଉ ଜଣେ ଜଣେ ମୁଇଁ ଗଲା ବର୍ଷ ମୁଇଁ ଯେତ୍କି ଦେଖିଥିଲି ମଣ୍ଡି ମନକେ, ଗଲା ବର୍ଷ କାଣା ହେଇଥିଲା ଆଜ୍ଞା ଦେଖନ୍, ଯେନ୍ ମଣ୍ଡି ମନକେ ଯେତେବେଲେ ନଉଥିଲେ, ଚାଷୀମନ ଧାନ ତାକର ପାକେଟ୍ରେ ଭରି କରି ନେଲା ପରେ ସେନେ ଯେନ୍ ମିଲର ମନ ଥିଲେ, ସାଙ୍ଗେ ସାଙ୍ଗେ ସେନେ ବସ୍ତା ଦଉଥିଲେ, ଆର୍ ସେ ବସ୍ତାନେ ପଲଟି କରିଦଉଥିଲେ। ଆପଣ ଗୁଟେ ବସ୍ତା ନେଇକରି ଯାଇଛନ୍, ସେ ବସ୍ତା ଖାଲି କରିଦେଇ ଆର୍ ଗୁଟେ ବସ୍ତାନେ ଭରି କରି ସେମାନେ ଓଜନ କରୁଥିଲେ। ତ ଇଥର ବି ଠିକ୍ ଇ ଭଳିଆ ଆପଣ ଭୁର୍ରେ ବି ବସ୍ତାର ଯେତ୍କି ବି ଆପଣକେ ଚାଷୀ ମାନକେ ଦିଆଯିବା, ବସ୍ତାର ପଇସା 1 ଟଙ୍କା ବି ନାଇଁ ଦେବେ। ଆପଣ ଇ କଥା ମନେ ରଖିଥନ୍ ଆଜ୍ଞା। ଯେତେବେଲେ ବି ଧାନ ମଣ୍ଡି ବାଲା ଆପଣକେ ଧାନ ଦଉଛନ୍, ସେ ଟାଇମ୍ରେ ଆପଣ 1 ପଇସା ବି କୌଣସି ଲୋକକେ ଆପଣମାନେ ଭୁଲ ଆକାରେ ବି ନାଇଁ ଦେବେ। ଆର୍ ଗୁଟେ କଥା ମନେ ରଖନ୍, ଯେତେବେଲେ ଆପଣମାନେ ଧାନ ମଣ୍ଡିକେ ଧାନଟା ଆପଣ ଟ୍ରାକ୍ଟର ହଉ କିମ୍ବା ହଲ୍ ଗାଡ଼ିରେ ହଉ କିମ୍ବା ଯେକୌଣସି କି ଆପଣ ସେକରରେ ବି ଦୁରାହନ୍, ଯାହା ବି ପାରୁଛନ୍, ଯାର୍ ଯେନ୍ତା ସୁବିଧା ଅଛେ, ସେ ହିସାବେ ଚାଷୀମାନେ ନିଜର ଧାନ ମଣ୍ଡିକେ ନେବେ। ତ ନେଲା ସମୟାନେ କେବଳ ଲୋଡ଼ିଂର ପଇସା ଆପଣମାନେ ଦେବେ ଆଜ୍ଞା। ସରି, ଆମର ଅନଲୋଡ଼ିଂଟା, ଯେତେବେଲେ ଆପଣମାନେ ଅନଲୋଡ଼ିଂ ନିଜର ଘରରୁ ବୁଇ ନେବେ ଧାନକେ, ଖଲାକେ ପହଞ୍ଚଲା ପରେ ଯେନ୍ଟା ଯଦି ଅନଲୋଡ଼ କରବେ, ସେନର ପଇସା ଖାଲି ଆପଣ ଦେଇପାରବେ, ନାହେଲେ ଆପଣ ଭୂତି ଲଗେଇ କରି ବି ନିଜେ ଉତରେଇ ପାରବେ। କିନ୍ତୁ ଓଜନ ଯେତେବେଲେ ଆପଣମାନେ ଧାନ କରିଦଉଛନ୍, ଓଜନ ଆପଣର ମଣ୍ଡିରେ ସବୁ ଓଜନ ହେଇ ସାରିଲା ପରେ ସେଟାର ପଇସା ପତର ଆପଣ କାହାକେ ଦେବାର୍ ନାଇଁ ନା। କାଁ ଯେ ଇ କାମର ପଇସା ସରକାର ବହନ କରୁଛେ, ଯେତେ ଲୋଡ଼ିଂ ହେବା, ଲୋଡ଼ିଂର ପଇସା ସରକାର ଦଉଛେ ଆଜ୍ଞା। ତ ସେଥିଲାଗି ଆପଣକେ 1 ପଇସା ଦେବାକେ ନାଇଁ ପଡ଼େ। ଆର୍ ଗୁଟେ କଥା ମନେ ରଖିଥନ୍, ଯେତେବେଲେ ଯଦି ବର୍ଷା ଯଦି ହେବା ଆପଣଙ୍କର ଧାନ ମଣ୍ଡିରେ, ସେଥିର୍ଲାଗି ଆପଣକେ ତିରପାଲର ବ୍ୟବସ୍ଥା କରିଛନ୍ ରାଜ୍ୟ ସରକାର। ଆପଣ ଧାନ ମଣ୍ଡିରେ ନେଲା ମିସ୍କେ ଆପଣଙ୍କର ଯେନ୍ RMC ଆଜ୍ଞା ମାନେ ରହିବେ, ଆପଣ ବ୍ଲକର ସୋସାଇଟି ଆଜ୍ଞା ମାନେ ରହିବେ, ଆପଣଙ୍କର ଯେତ୍କି ଷ୍ଟାଫ୍ ମାନେ ରହିବା କଥା, ଗଭର୍ନମେଣ୍ଟର ଯେନ୍ ଯେନ୍ ଷ୍ଟାଫ୍ ମାନକେ କହିଛନ୍, ସେମାନେ ଆପଣକେ ତିରପାଲ ବି ଦେବେ, ଯେନ୍ଟାକି ଚାଷୀମାନେ ନିଜର ଧାନକେ ଡାବବା ଲାଗି। ତାର୍ ସଙ୍ଗେ ସଙ୍ଗେ ଦେଖନ୍, ଆପଣକେ ଏବେ ନୂଆ କରି ଯେନ୍ ଜାଗାରେ ମଣ୍ଡି ହେଇଛେ, ସେନେ ତ ଲାଟ୍ରିନ୍ର ବ୍ୟବସ୍ଥା ନାଇକେ, ଆର୍ ଯେନ୍ ଜାଗା ମାନକେ ନାଇଁ ହେବା, ତାର୍ ନୂଆ ଜଲ୍ଦି ସେନ ଲାଟ୍ରିନ୍ର ବ୍ୟବସ୍ଥା ବି କରିଛନ୍, ଚାଷୀମାନେ ଝାଡ଼ା ଫାଡ଼ା ଯିବା ଲାଗି, ପାଣିର ସୁବିଧା ଲାଗି। ଆପଣକେ ଫ୍ରି ଅଫ୍ କଷ୍ଟ ଆପଣ ପାଣି ପିଇ ପାରବେ, ପାଣିର ବ୍ୟବସ୍ଥା ଆପଣକେ ଗଭର୍ନମେଣ୍ଟ କରିଛନ୍। ତାର୍ ସଙ୍ଗେ ସଙ୍ଗେ ଆପଣମାନେ ଯେନ୍ ଧାନ ମଣ୍ଡିରେ ଧାନଟା ରଖିଛନ୍ ଆଜ୍ଞା, ସେ ଟାଇମ୍ରେ କାଣା ହେବା ନା, ଆପଣକେ CC କ୍ୟାମେରାର ବ୍ୟବସ୍ଥା କରାଯାଇଛେ, ଯେ ଚାଷୀମାନେ ଉଲ୍ଟା ପୁଲ୍ଟା ନାଇଁ ହେଇପାରନ୍, ଝଗଡ଼ା ପତର ନାଇଁ ହୁଅନ୍। ସେଥିର୍ଲାଗି ସରକାର ବ୍ୟବସ୍ଥା କରିଛନ୍, ଆପଣକେ ପ୍ରତ୍ୟେକ ଧାନ ମଣ୍ଡିରେ ଗୁଟେ ଗୁଟେ CC camera ଲଗାଯିବା। ଆଉ ଇ ସବୁ ଡିଟେଲ୍ ଆପଣମାନେ ନିହାତି ଜାଣିଥନ୍। ମନେ ରଖନ୍, ଆପଣ କେବଳ ଅନଲୋଡ଼ିଂର ପଇସା ଦେବେ, ଲୋଡ଼ିଂର ପଇସା ଭୁଲରେ ବି ଆପଣମାନେ ନାଇଁ ଦେବେ। ବସ୍ତାଟା ଆପଣଙ୍କର ଯେନ୍ ମିଲର ମନ ରହୁଛନ୍, ସେମାନେ ହିଁ ଆପଣକେ ବସ୍ତାଟା ଫ୍ରି ଅଫ୍ କଷ୍ଟରେ ଆପଣକେ ପ୍ରୋଭାଇଡ଼ କରବେ। ଏଥିର୍ ଲାଗି ଏକ ପଇସା ବି ଆପଣ ଭୁଲରେ ବି କାହାକେ ବି ଦିଆଦୁଇ ନାଇଁ କରବେ ଆଜ୍ଞା। ତ ଦର୍ଶକ ବନ୍ଧୁ, ଏଇଟା ଥିଲା ଆପଣମାନେ ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ। ପହଲା କରି ଦେଖୁଥିବେ ବୋଲେ ନିହାତି ଚ୍ୟାନେଲକୁ ସବସ୍କ୍ରାଇବ୍ କରିଥନ୍, ଯାହା ବି ଲେଟେଷ୍ଟ ନ୍ୟୁଜ୍ ଆସବା ଚାଷୀମାନଙ୍କଟା ଆମେ ଆପଣକେ ଭିଡ଼ିଓ ମାଧ୍ୟମରେ ପ୍ରୋଭାଇଡ଼ କରମୁ।